ନମସ୍କାର ଦର୍ଶକ ବନ୍ଧୁ, ପହେଲା ତ ଆପଣମାନକୁ ମୋର୍ ସମ୍ବଲପୁରୀ ନ୍ୟୁଜ୍‌ରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ତ ଆଜିର୍ ଭିଡ଼ିଓଟା ହେଉଛେ, ଦେଖୁନ୍ ଆଜ୍ଞାମାନେ, ଯେନ୍‌ମାନେ ବି ସୁଭଦ୍ରା ଯୋଜନା ନାଇଁ ପାଇବାର୍ ବର୍ତ୍ତମାନ ସୁଦ୍ଧା ବି, ଯଦି ଆପଣ ଅନଲାଇନ୍ ଆବେଦନ କରି ସାରିଛନ୍ ଆଉ ଯଦି ଆପଣଙ୍କୁ ପଇସା ନାଇଁ ମିଲବାର୍, ଆପଣ ଆଜିର୍ ଅପଡେଟ୍ ପୁରା ଜାନିଦଉନ୍। ଯଦି ନାଇଁ ଜାନୁଛନ୍ ଆଜିର୍ ଅପଡେଟ୍ ମାନେ ଦେଖୁନ୍, ଆପଣ ପରେ ପସ୍ତେଇ ବି ପାରନ୍। ତ ସେଥିଲାଗି ଆପଣମାନେ କାଣା କରବେ, ନିହାତି ଭାବେ ଯେନ୍ଟା କି ଆଜିର୍ ଅପଡେଟ୍‌ଟା ଆପଣମାନେ ଜାନିଦଉନ୍। କେନ୍ କେନ୍ ଅପଡେଟ୍ ମାନେ ଆସ୍‌ବା ଦେଖୁନ୍ ଯେ ଆପଣ 3 ନମ୍ବର ଫେଜ୍‌ରେ ପଇସା ପାଇବେ କି ନାଇଁ ପାନ୍ ଯେ ପୁରା କନଫର୍ମ ଜାନିଯିବେ। ତାର୍ ସଙ୍ଗେ ସଙ୍ଗେ ଆପଣଙ୍କର ନାଁ ଚେକ୍ କରି କରି ଆପଣ ଜାନିପାରବେ ଯେ ପୁରା 3 ନମ୍ବର ଫେଜ୍‌ରେ ଆପଣଙ୍କର ପଇସା ଆସ୍‌ବା କି ନାଇଁ ଆସେ ଯେ। ମୁଇଁ ଆପଣଙ୍କୁ ପୁରା ଦେଖେଇଦେମି ଯେ ଆପଣ ନାଁ କେନ୍ତା କରି ଚେକ୍ କରବେ, ମୁଇଁ ଜଣେଇଦେମି, ବତେଇଦେମି। ଆପଣମାନେ ସେ ପ୍ରକାର ଆପଣଙ୍କର ନାଁ ଚେକ୍ କରବେ ଆର୍ ଜାନବେ ଯେ ଆପଣଙ୍କର ପଇସାଟା ଆସ୍‌ବା କି ନାଇଁ ଆସେ 3 ନମ୍ବର ଫେଜ୍‌ରେ। ତ ଦେଖୁନ୍, ଯେନ୍ଟା କି ଆପଣମାନେ ଜାନିଛନ୍, ସୁଭଦ୍ରା ଯୋଜନାରେ ପହେଲା ଫେଜ୍ ଆଉ ସେକେଣ୍ଡ ଫେଜ୍ ପଇସା ମିଲିଛେ। 3 ନମ୍ବର ଫେଜ୍‌ରେ ଅନେକ ହିତାଧିକାରୀ ବାକି ଅଛନ୍, ସମସ୍ତେ ଯେନ୍ଟା କି ପଇସା ପାଇବାରେ ୱେଟିଂ କରିଛନ୍। କିନ୍ତୁ ଦେଖୁନ୍, ସେ ଭିତରେ କାହାକେ ଆସ୍‌ବା ପଇସା, କାହାକେ ନି ଆସେ ଯେ ଆପଣମାନେ 100% ଇ ଅପଡେଟ୍ ଟିକେ ଜାନୁନ୍। ଯଦି ଜାନି ପାରୁଛନ୍, ଆପଣଙ୍କର ଯଦି ସେ ଅସୁବିଧା ମାନେ ଅଛେ, ଯଦି ଆପଣ ସଲ୍ଭ କରି ଦଉଛନ୍, ଆପଣଙ୍କର ବି 3 ନମ୍ବର ଫେଜ୍‌ରେ ପଇସାଟା ଘ୍ରାସ୍ କରବା। ଆଉ ଯଦି ଆପଣ ନାଇଁ ଦଉଛନ୍, ଯଦି ଆପଣ ନାଇଁ ଜାନୁଛନ୍ ଅପଡେଟ୍ ମାନେ, ଆଉ ଯଦି ଆପଣ ସେ ପ୍ରୋବ୍ଲେମଟା ଅଛେ ବେଲେ ସଲ୍ଭ ଯଦି ନାଇଁ କରୁଛନ୍, ଆପଣଙ୍କର ପଇସା ଆଜ୍ଞା କେବେ ଆସ୍‌ବା ଯେ ତାର୍ କୌଣସି ଗ୍ୟାରେଣ୍ଟିଟା ନାଇଁ ରହେ। ତ ଦେଖୁନ୍, କେନ୍ କେନ୍ ପ୍ରୋବ୍ଲେମ୍ ଥିଲେ ନାଇଁ ଆସେ, ଆଉ ଆପଣମାନେ କେନ୍ତା ଜାନବେ ଯେ ଆପଣଙ୍କର ପଇସା ଆସ୍‌ବା କି ନାଇଁ ଆସ୍‌ବା, ଟୋଟାଲ୍ ଯେନ୍ଟା କି ଅପଡେଟ୍ ଆଜି ଇ ଭିଡ଼ିଓରେ ଆମେ ଜାନିଦେମା। ଠିକ୍ ଅଛେ, ତ ଇ ଭିଡ଼ିଓ ଦେଖବା ଆଗରୁ ମୁଇଁ ଆପଣଙ୍କୁ ଗୁଟେ କଥାଟେ କହୁଛେ। ଦେଖୁନ୍ ଯେ ଆପଣ ଜାନିଛନ୍, ଆମର୍ ଚ୍ୟାନେଲ୍‌ରେ ସୁଭଦ୍ରା ଯୋଜନାର ଭିଡ଼ିଓଟା ଅନେକ ଆଏସି, ହେଲେ ଆପଣମାନେ ବାର ବାର ସେ ଭିଡ଼ିଓ ବନଉଛନ୍ ବୋଲି କହୁଛନ୍। ଠିକ୍ ଅଛେ, ଆପଣ ଜାନିଛନ୍ ଆଜ୍ଞା, ଆପଣ ଟିକେ ଅଧେ ଜାନିଛନ୍, କିନ୍ତୁ ଯେନ୍‌ମାନେ ନାଇଁ ଜାନବାର୍ ବର୍ତ୍ତମାନ ସୁଦ୍ଧା ବି ସେମାନେ ଏତେ ଲିଷ୍ଟ ଚେକ୍ କରବାର୍ ଲାଗି ମୋବାଇଲରେ ଅପଡେଟ୍ ମାନେ ଆଉଛେ, କିନ୍ତୁ ସେମାନେ ବର୍ତ୍ତମାନ ବି କମେଣ୍ଟ କରୁଛନ୍ ଯେ ଲିଷ୍ଟ କେନ୍ତା ଚେକ୍ କରମୁ ଯେ ନାଇଁ ଜାନୁ। ଆଉ କିଏ କହୁଛେ ଆମର୍ ଲିଷ୍ଟ କେନ୍ତା ନାଁରେ ଅଛେ କି ନାଇଁ ଯେ ନାଇଁ ଜାନୁ, ଷ୍ଟାଟସ୍ କେନ୍ତା ଚେକ୍ କରମୁ ଯେ ନାଇଁ ଜାନୁ। ତ ସେ ଭିଡ଼ିଓ ମାନେ କାଣା ହଉଛେ, ଆପଣ ସିନା ଥରେ ଦେଖଲେ ଭିଡ଼ିଓ ଜାନିଗଲେ ଆଜ୍ଞା, ଯେନ୍‌ମାନେ ନାଇଁ ଦେଖବାର୍, ଦେଖଲା ପରେ ବି ନାଇଁ ଜାନବାର୍, ସେମାନଙ୍କର୍ ଲାଗି ବାର ବାର ବି ଭିଡ଼ିଓଟା ବନାବାକେ ପଡୁଛେ। ଠିକ୍ ଅଛେ, ଆସୁନ୍ ଆଜି ଆମେ ଜାନମା, ଆମେ କେନ୍ତା ନାଁ ଚେକ୍ କର୍ମା ଲିଷ୍ଟରେ ଯେ 3 ନମ୍ବର ଫେଜ୍‌ରେ ପଇସାଟା ଆସ୍‌ବା କି ନାଇଁ ଆସେ, ତାର୍ ସାଙ୍ଗେ କେନ୍ ଅସୁବିଧା ଥିଲେ ନାଇଁ ଆସେ ଆର୍ କେନ୍ ସୁବିଧା ଥିଲେ ଆସ୍‌ବା ଯେ ଟୋଟାଲ୍ ଆଜି ଆମେ ଜାନିଦେମା। ତ ଠିକ୍ ଅଛେ, ଆସୁନ୍ ଜାନମା। ପହେଲା ପେପର୍ ମାଧ୍ୟମରେ ସରକାର ଯେନ୍ ଅପଡେଟ୍‌ଟା ଦେଇଛନ୍, ତାପରେ ଆମେ ଲିଷ୍ଟରେ କେନ୍ତା ନାଁ ଚେକ୍ କର୍ମା ଯେ ସେଟା ଜାନିଦେମା। ଦେଖୁନ୍, ଇନ ଯେନ୍ଟା କି କହିଛନ୍, ଆପଣ ସୁଭଦ୍ରା ଟଙ୍କା ପାଇନାହାନ୍ତି କି? ଏଯାଏ ସୁଭଦ୍ରା ଟଙ୍କା ପାଇନଥିବା ମହିଳାମାନଙ୍କୁ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କିଛି ଟିପ୍ସ ଦେଇଛନ୍ତି। ହିତାଧିକାରୀଙ୍କୁ ଶ୍ରୀମତୀ ପରିଡ଼ା କିଛି ଗୁରୁତ୍ୱପୂର୍ଣ୍ଣ ପରାମର୍ଶ ଦେଇଛନ୍ତି। ଗୋଟିଏ ଆକାଉଣ୍ଟ ସହ ଗୋଟିଏ ମୋବାଇଲ ନମ୍ବର ଲିଙ୍କ୍ କରିବାକୁ ସେ ପରାମର୍ଶ ଦେଇଛନ୍ତି। ତାରପରେ ଦେଖୁନ୍, 5 ଲକ୍ଷ ଆବେଦନକାରୀଙ୍କ ବ୍ୟାଙ୍କ ସହ ଲିଙ୍କେଜ୍ ହୋଇନି। ବ୍ୟାଙ୍କ ଆକାଉଣ୍ଟ, ଆଧାର, ମୋବାଇଲ ନମ୍ବର ମଧ୍ୟରେ ସମନ୍ୱୟ ନାହିଁ। ଯାହାଙ୍କ ଦୁଇ ତିନୋଟି ଆକାଉଣ୍ଟ ରହିଛି, ସେମାନଙ୍କ ଏହି ସମସ୍ୟା ରହୁଛି। ବ୍ୟାଙ୍କ ଯାଇ ଗୋଟିଏ ଆକାଉଣ୍ଟ ସହ ଗୋଟିଏ ମୋବାଇଲ ନମ୍ବର ଯୋଡ଼ିବାକୁ ଉପମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍ତି। ଏହାଛଡ଼ା ସେ କହିଛନ୍ତି ଯେ ଆସନ୍ତା 24 ତାରିଖ ଦିନ ବାକି ଥିବା ହିତାଧିକାରୀଙ୍କୁ ଟଙ୍କା ମିଳିଯିବାର କଥା। ଏଥିରୁ କେହି ବଞ୍ଚିତ ହେଲେ 24 ତାରିଖ ପରେ ଟିମ୍ ଗାଁକୁ ଯିବ। ଅଙ୍ଗନବାଡ଼ି କର୍ମୀମାନେ ବ୍ୟକ୍ତିଗତ ଭାବେ ଭେରିଫିକେସନ୍ କରିବେ ବୋଲି ଶ୍ରୀମତୀ ପ୍ରଭାତୀ ପରିଡ଼ା କହିଛନ୍ତି। ତେବେ ଆପଣଙ୍କର କ'ଣ କ'ଣ ସମସ୍ୟା ଅଛି, ତାହା ପ୍ରଥମେ ଜାଣି ନିଅନ୍ତୁ। ସୁଭଦ୍ରା ଅଧୀନରେ ପଞ୍ଜୀକୃତ ଆବେଦନକାରୀଙ୍କ ମଧ୍ୟରୁ ଯେଉଁମାନଙ୍କର ବ୍ୟାଙ୍କ ଆକାଉଣ୍ଟ ସମ୍ବନ୍ଧୀୟ ସମସ୍ୟା ଅଛି, ସେମାନେ ପ୍ରଥମେ ତାହାର ଯାଞ୍ଚ କରନ୍ତୁ। ଯଥା ଆଧାର ସଂଯୋଗୀକରଣ ନ ହେବା, ଆଧାର ଅଚଳ ହେବା, ସିଧାସଳଖ ଲାଭପ୍ରାପ୍ତ ନିମନ୍ତେ ଆକାଉଣ୍ଟ ସକ୍ଷମ ନଥିବା, ଆକାଉଣ୍ଟ ଅଚଳ ଥିବା ଓ eKYC ହୋଇନଥିବା ଇତ୍ୟାଦି ସମସ୍ୟା ଥାଇପାରେ। ଏହିସବୁ ସମସ୍ୟା ଥିବା ଆବେଦନକାରୀଙ୍କ ଏକ ତାଲିକା ସୁଭଦ୍ରା ୱେବସାଇଟ୍ ତଥା ସମ୍ପୃକ୍ତ ବ୍ଲକ, ପଞ୍ଚାୟତ, ମ୍ୟୁନିସିପାଲିଟି ୱାର୍ଡ କାର୍ଯ୍ୟାଳୟରେ ଉପଲବ୍ଧ କରାଯାଇଛି। ଏହି ଅଧୀନରେ ପଞ୍ଜୀକୃତ ହିତାଧିକାରୀମାନେ ନିଜ ବ୍ୟାଙ୍କ ସହିତ ଯୋଗାଯୋଗ କରି ଉକ୍ତ ସମସ୍ୟାଗୁଡ଼ିକର ସମାଧାନ କରିଦେବାକୁ ପରାମର୍ଶ ଦିଆଯାଇଛି। ଦେଖୁନ୍ ଆଜ୍ଞା, ଇନ ଯେନ୍ଟା କି ସରକାର ସିଧା ସିଧା କହି ଦଉଛନ୍ କି 24 ତାରିଖ ଦିନ ପଇସା ଆସ୍‌ବା, ଯେତେ ବି ବାକି ଅଛନ୍ ସମସ୍ତଙ୍କୁ ପଇସା ଆସ୍‌ବା ମାନେ କହୁଛନ୍ ଇଟା। ଆଉ ତାର୍ ପରେ ଯେନ୍‌ମାନେ ବାକି ରହିଯିବେ, ଯେନ୍‌ମାନେ ପଇସା ନାଇଁ ପାନ୍, ତ ସେମାନଙ୍କର୍ ପାଖ୍‌କେ ଇନକ୍ୱାରି ଅଫିସର୍ ମାନେ ଯିବେ, ଅଙ୍ଗନବାଡ଼ି କର୍ମୀମାନେ ବି ତାଙ୍କର୍ ଭେରିଫିକେସନ୍ କରବେ, ଘର୍ ଘର୍ ଯାଇକରି ବି, ଗାଁ ଗାଁ ବୁଲିକରି ବି ଭେରିଫିକେସନ୍ କରବେ। ତ ସେଥିଲାଗି ସରକାର କହୁଛନ୍, ଯେନ୍‌ମାନଙ୍କର୍ ବ୍ୟାଙ୍କରେ ଯଦି ଆପଣଙ୍କର ପାସବୁକ୍‌ରେ ଯଦି କିଛି ତ୍ରୁଟି ଅଛେ, ଠିକ୍ କରିଦଉନ୍ 24 ତାରିଖ ଆଗରୁ। ଯଦି ଆପଣଙ୍କର ଆଧାର କାର୍ଡ଼ରେ କିଛି ଭୁଲ୍ ଅଛେ, ଠିକ୍ କରୁନ୍ 24 ତାରିଖ ଆଗରୁ। ଆଉ ଯଦି ଆପଣଙ୍କର ପାସବୁକ୍‌ରେ ମୋବାଇଲ ନମ୍ବର ଲିଙ୍କ୍ ନାଇଁନ ବଏଲେ, ଆପଣମାନେ ଆପଣଙ୍କର ମୋବାଇଲ ନମ୍ବରଟା ଲିଙ୍କ୍ କରୁନ୍। ଆଉ ଇନ ସରକାର ଗୁଟେ କଥା କହିଛନ୍ ଆଜ୍ଞା, ଯେ ଯେନ୍‌ମାନଙ୍କର ପାଖେ ଦୁଇଟା ତିନିଟା ପାସବୁକ୍ ଅଛେ, ସେମାନଙ୍କର ଅନେକ ସମସ୍ୟା ହେଉଛେ ବୋଲି କହିଛନ୍ ପାସବୁକ୍‌ରେ। କେନ୍ କେନ୍ ସମସ୍ୟା? ଯେ କାହାର DBT ନାଇଁ, କାହାର ଆଧାର ଲିଙ୍କ୍ ନାଇଁ, କାହାର eKYC ନାଇଁ। ଆଉ ଗୁଟେ କଥା, ଯେନ୍ ସମନ୍ୱୟ ବୋଲି ଯେନ୍ କହିଛନ୍, ଆପଣମାନେ ଇଟା ଦେଖୁନ୍ କାଣା ବୁଝୁଛନ୍ କି ଇଟା ହେଉଛେ, ମନେ କରୁନ୍ ଆପଣଙ୍କର ଆଧାର ନମ୍ବରରେ ଗୁଟେ ମୋବାଇଲ୍ ନମ୍ବର ଏଡ଼୍ କରିଛନ୍ ଆଉ ଆପଣଙ୍କର ପାସବୁକ୍ ମାନକେ ଗୁଟେ ଗୁଟେ ମୋବାଇଲ୍ ନମ୍ବର ଏଡ଼୍ କରିଛନ୍, ତ ଇଟା ବି ଗୁଟେ ହେଉଛେ ପ୍ରୋବ୍ଲେମ୍। ଆପଣମାନେ ସେଟା ବି ପହେଲା ଆପଣଙ୍କୁ ଠିକ୍ କରବାକେ ପଡ଼ବା। ତ ଆଉ ଯେନ୍ଟା କହୁଛନ୍ ସରକାର 5 ଲକ୍ଷ ହିତାଧିକାରୀକର୍ DBT ନାଇନ ବୋଲି କହୁଛନ୍, ସେମାନେ ଯେନ୍ଟା ଲିଷ୍ଟଟା ତ ଦେଇଛନ୍, ଆପଣମାନେ ସେ ଲିଷ୍ଟଟାକେ ଚେକ୍ କରି କରି ଆପଣଙ୍କର ନାଁ ମାନେ ଆପଣ ଖାତା ପୁରା ଭେରିଫିକେସନ୍, ଆପଣମାନେ ଖାତା ଆପଣ କ୍ଲିଅର୍ ରଖୁନ୍, ଆପଣଙ୍କର ଆଧାର କାର୍ଡ଼ କ୍ଲିଅର୍ ରଖୁନ୍। ପଇସା 24 ତାରିଖ ଆସିଯିବା ବୋଲି ସରକାର କହୁଛନ୍। ସେ ଭିତରେ ଯେନ୍ମାନେ ବଞ୍ଚିଯିବେ, ତାପରେ ଯେତେବେଲେ ପଇସା ଆର୍ କେବେ ଆସ୍ବା କେବେ ନାଇଁ, ସେଟା ଦେଖୁନ୍। ଏବେ ଯେନ୍ ହିସାବେ କହୁଛନ୍, ଆଉ ଥରେ ଭେରିଫିକେସନ୍ ହେବା, ଇନକ୍ୱାରି ଅଫିସର୍ ଯିବେ, ଅଙ୍ଗନବାଡ଼ି କର୍ମୀ ଯିବେ ବୋଲି କହୁଛନ୍। ହେଥିଲାଗି ଆଜ୍ଞା ଆପଣ ଟିକେ ଚାଲାକ୍ ହଉନ୍। ଆଜିରୁ ହିଁ ଯେନ୍ଟା କି ଆପଣମାନେ ଦେଖୁନ୍, ଆପଣଙ୍କର ଖାତା ଠିକ୍ ଅଛେ କି ନାଇନ ଯେ ଆପଣ ଚେକ୍ କରୁନ୍, ଆପଣଙ୍କର ଆଧାର କାର୍ଡ଼ ଠିକ୍ ଅଛେ କି ନାଇଁ ଚେକ୍ କରୁନ୍, ଆପଣଙ୍କର ପାସବୁକ୍ରେ ମୋବାଇଲ୍ ନମ୍ବର ଅଛେ କି ନାଇନ ଯେ ଆପଣମାନେ ଚେକ୍ କରୁନ୍, ସାଙ୍ଗେ ସାଙ୍ଗେ ଯାଉନ୍ ଆର୍ ମୋବାଇଲ୍ ନମ୍ବର ଆପଣମାନେ ଏଡ଼୍ କରୁନ୍। ଇଟା ଯେନ୍ଟା ସରକାର କହୁଛନ୍, ଇ ସବୁ ଆପଣମାନେ ଠିକ୍ ରଖୁନ୍, ପଇସା 100% ଆସ୍ବା ଯଦି ଆପଣ ଯୋଗ୍ୟ ଥିବେ ବୋଲି କହୁଛନ୍। ସେଥି ଭିତରେ ଦେଖୁନ୍, ଯଦି ଆପଣଙ୍କର ନାଇଁ ଆସୁଛେ ବୋଇଲେ ପଛେ ଯେନ୍ଟା ପଇସା ଆସ୍ବାଟା ଟିକେ ବେଶୀ ଭିଡ଼ ବି ପଡ଼ିଯାଇପାରେ। ଯେହେତୁ ଭେରିଫିକେସନ୍ କେବେ ହେବା, ଇନକ୍ୱାରି କେବେ ହେବା, ସେଟା ପରର୍ କଥା। ଏବେ ତ ପଇସା ଦେଖୁନ୍, ଏବେ ଆସ୍ବାର ବିଚାର କରୁନ୍, ଏବେ ଆପଣ ପଇସା ପାଇବାର ବିଚାର କରୁନ୍। ସେଥିର୍ଲାଗି ଆପଣମାନେ କାଣା କରବେ, ଆପଣଙ୍କର ସବୁ ଡକୁମେଣ୍ଟସ୍ ମାନେ ଟିକେ ଠିକ୍ ଠାକ୍ କରୁନ୍ ଆଜ୍ଞା। ଆପଣ ପଇସା 24 ତାରିଖ ପାଇବାର୍ ଲାଗି ଟିକେ ଚେଷ୍ଟା କରୁନ୍। ତ ଠିକ୍ ଅଛେ, ଜାନଲେ। ଏବେ ଆମେ ଜାନ୍ମା ଆସୁନ୍ ଯେ ଆପଣ ଲିଷ୍ଟରେ କେନ୍ତା କରି ନାଁ ଚେକ୍ କରବେ ଯେ ଆପଣକେ ପଇସା ଆସ୍ବା କି ନାଇଁ ଆସେ। ସବୁ ଅପଡେଟ୍ ମାନେ ଆଏସି ବୋଲି ଆଜ୍ଞା, ଆମେ ଆପଣଙ୍କୁ ସୁଭଦ୍ରା ଯୋଜନାର ଭିଡ଼ିଓ ଦିନକେ ଦୁଇଟା ତିନିଟା ବି ଦେଇଥିସୁଁ, ନୂଆ ନୂଆ ଅପଡେଟ୍ ଆଏସି ବୋଲି। ସୁଭଦ୍ରା ଯୋଜନାରେ ବର୍ତ୍ତମାନ ସୁଦ୍ଧା ବି କେନ୍ସି ୟୁଟ୍ୟୁବର ବି ସୋର୍ ନାଇଁ ପାରବାର୍, ଜାନି ନାଇଁ ପାରବାର୍ ଯେ କେନ୍ ହିସାବେ ପଇସା ଆସୁଛେ, କେନ୍ ହିସାବେ ପଇସା ଆସ୍ବା କି ନାଇଁ ଆସେ, କେନ୍ତା ଯେ କିଏ ବି ସୋର୍ ନାଇଁ ପାରବାର୍। ଘଣ୍ଟାକେ ଗୁଟେ ଅପଡେଟ୍ ହଉଛେ ଆର୍ 2 ମିନିଟ୍ରେ ଗୁଟେ ଅପଡେଟ୍ ବି ହଉଛେ। ସେଥିର୍ଲାଗି ଆମେ ଆପଣଙ୍କୁ ବାର ବାର ଦେଇଥିସୁଁ ଅପଡେଟ୍ ଭିଡ଼ିଓ। ସେଥି ଭିତରେ ଆପଣ କହେସନ୍, ବାର ବାର ଖାଲି ଇଟା ଦଉଛନ୍, ସେଟା ଦଉଛନ୍, ଜାନଲା କଥାକେ ରିପିଟ୍ କରୁଛନ୍। ଆଜ୍ଞା, ଆପଣ ଭିଡ଼ିଓ ଦେଖଲେ ଜାନଲେ, ଅନ୍ୟ ଲୋକ୍ ନାଇଁ ଦେଖବାର୍, ନାଇଁ ଜାନବାର୍, ସେମାନେ ବି ତ ଦେଖଲେ ଜାନବେ। ଇଟା ଦେଖୁନ୍, ଇ ଭଳିଆ ଅପଡେଟ୍ ମାନେ ଯେନ୍ ଆଇଛେ, ଆପଣ ଯଦି ନାଇଁ ଦେଖିଥିଲେ ଜାନିଥିତେ କେଁ? ଆପଣ ଦେଖଲେ ବୋଲି ସିନା କିଛି ଜାନଲେ, ବୁଝଲେ, ଶୁନଲେ। ଇହାଦେ ଆପଣଙ୍କର ଆପଣ ଚେକ୍ କରିପାରବେ କି ପଇସାଟା ପାଇପାରବେ। ଦେଖୁନ୍, ଲିଷ୍ଟଟା କେନ୍ତା ଚେକ୍ କରବେ ଆପଣଙ୍କର ନାଁ। ପହେଲା ମୋବାଇଲ୍‌କେ ଯିବେ, ହେଲା। ମୋବାଇଲ୍ ଗଲେ କ୍ରୋମ୍ ବ୍ରାଉଜର୍ ଓପନ୍ କରବେ, ଆର୍ କ୍ରୋମ୍ ବ୍ରାଉଜର୍ ଓପନ୍ କଲା ପରେ ସୁଭଦ୍ରା ଯୋଜନା ବୋଲି ଲେଖବେ। ସୁଭଦ୍ରା ଯୋଜନା ବୋଲି ଲେଖି ଦଉଛନ୍ ବୋଇଲେ ଏଇ ଭଳିଆ ଇଣ୍ଟରଫେସ୍ ଯେତେବେଲେ ଆସ୍ବା, ଇନ ଆପଣ ପହେଲା ଇଣ୍ଟରଫେସ୍ ନ ଓଡ଼ିଆରେ ଯେ ଲେଖା ହେଇଛେ, ଇନ କ୍ଲିକ୍ କରବେ। ଠିକ୍ ଅଛେ। ପହେଲା ଇଣ୍ଟରଫେସ୍ ନ ଯେତେବେଲେ କ୍ଲିକ୍ କରିଛନ୍, ଦେଖୁନ୍, ଏଇ ଭଳିଆ ଇଣ୍ଟରଫେସ୍ ଖୁଲବା। ଆପଣମାନେ କିଛି କରବାର୍ ନାଇନ, ତଲକେ ତଲ୍ ଡାଇରେକ୍ଟ ପଲେଇ ଯିବେ। ତଲକେ ତଲ୍ ଗଲା ପରେ ଇନ ଅଛେ ହିତାଧିକାରୀଙ୍କ ତାଲିକା ଆର୍ ବ୍ୟାଙ୍କ ସଚଳ କିମ୍ବା ଅପଡେଟ୍ ଆବଶ୍ୟକ ତାଲିକା। ଏ ଦୁଇଟା ଲିଷ୍ଟକେ ଆପଣକେ ଚେକ୍ କରବାକେ ପଡ଼ବା। ଠିକ୍ ଅଛେ, ଏ ଦୁଇଟା ଲିଷ୍ଟକେ ଆପଣ ଚେକ୍ କରବେ। ଯେଉଁ ହିତାଧିକାରୀ ତାଲିକା, ହିତାଧିକାରୀ ତାଲିକା ଯେନ୍ଟା ଆପଣଙ୍କର ଆସିଯିବା, ଦେଖୁନ୍, ରୋଟେଟ୍ ହେଲେ ମୋବାଇଲ୍ ଟିକେ ଉଲ୍ଟା ବି ହେଇଯାଏସି, ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖବେ। ଦେଖୁନ୍, ଇ ଭଳିଆ ଯେତେବେଲେ ଆସ୍ବା, ଇନ ଆପଣଙ୍କର ଜିଲ୍ଲା ଦେଇଦେବେ। ଚାଲୁନ୍, ମୁଇଁ ଗୁଟେ ଦେଇକରି ଆପଣମାନଙ୍କୁ ଡାଇରେକ୍ଟ ପୁରା ଲାଇଭ୍ ଭଳିଆ ଦେଖେଇ ଦଉଛେ। ଠିକ୍ ଅଛେ, ଦେଖେଇ ଦଉନ୍। ତାପରେ ଦେଖନ୍ତୁ ନ କ୍ଲିକ୍ କରବେ। ଦେଖନ୍ତୁ ନ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ଦୁଇଟା ଆସ୍ବା, ଗୁଟେ ଅନୁମୋଦିତ ତାଲିକା ଆର୍ ଗୁଟେ ପ୍ରତ୍ୟାଖ୍ୟାନ ତାଲିକା। ଠିକ୍ ଅଛେ, ଇଟା ଦେଖୁନ୍, ଯେନ୍ଟା ପ୍ରତ୍ୟାଖ୍ୟାନ ହେଉଛେ, ଇଟା ଆପଣଙ୍କର ରିଜେକ୍ଟ। ଜାନି ଦଉନ୍, ଇଟା ରିଜେକ୍ଟ ଲିଷ୍ଟ। ଇ ରିଜେକ୍ଟ ଲିଷ୍ଟ ଯେନ୍ମାନଙ୍କର ଅଛେ, ଇମାନଙ୍କରଟା ଏବେ ନାଇଁ ଆସେ। ଇମାନଙ୍କରଟା କେବେ ଆସ୍ବା? 4 ନମ୍ବର ଫେଜ୍ରେ କି 5 ନମ୍ବର ଫେଜ୍ରେ ପଇସାଟା ଆସିପାରେ, 3 ନମ୍ବର ଫେଜ୍ରେ ନାଇଁ ଆସେ। କାଏଁ ଯେ ସେମାନଙ୍କର ଆଉ ଥରେ ଭେରିଫିକେସନ୍ ହେବା, ତାପରେ ହିଁ ଯେନ୍ଟା କି ପଇସାଟା ସେମାନେ ସେଥି ଭିତରେ କେନ୍ ଯୋଗ୍ୟ ହେବେ, କେନ୍ ଅଯୋଗ୍ୟ ହେବେ ଯେ ସେଥି ଭିତରେ ପଇସା ଆସ୍ବା। ଠିକ୍ ଅଛେ, ପହେଲା ଇଟା ଦେଖିବେ ଆପଣ, ପହେଲା ଲିଷ୍ଟଟା ଆପଣମାନେ ଅନୁମୋଦିତ ତାଲିକା ଦେଖିଦେବେ। ଠିକ୍ ଅଛେ, ଆପଣଙ୍କର ଲିଷ୍ଟ ବାହାରି ଯିବା ଏଇ ଭଳିଆ। ଆପଣଙ୍କର ନାଁ ଇନ ଚେକ୍ କରବେ। ଠିକ୍ ଅଛେ, ଆପଣଙ୍କର ନାଁ ABCD ହିସାବେ ଆସୁଛେ। ଦେଖୁନ୍, A ପହେଲା ଆସ୍ବା, B ତାପରେ ଆସ୍ବା, ତାପରେ C ଆସ୍ବା, ଏଇ ଭଳିଆ ଆପଣ ଚେକ୍ କରବେ ପୁରା। ଆପଣଙ୍କର ନାଁଟା ଇନ ଅଛେ କି ନାଇଁ ଯେ ଚେକ୍ କରବେ। ଆପଣ ମନେ ରଖୁନ୍, ଇଟା ଯେନ୍ମାନେ ପଇସା ପାଇ ସାରିଛନ୍ ସେମାନଙ୍କର ଲିଷ୍ଟ ଇଟା। ଅନେକ ଲୋକ୍ ବର୍ତ୍ତମାନ ସୁଦ୍ଧା ବି ଜାନି ନି ପାରବାର୍। ଯେନ୍ମାନେ ନାଇଁ ଜାନବା, ଇଟା ଲାଷ୍ଟ ଭିଡ଼ିଓଟା ଆପଣମାନେ ଦେଖିଦଉନ୍ ଲିଷ୍ଟ ଦେଖବାଟା। କାଏଁ ଯେ ଇନ ଯେନ୍ଟା କି ଯେନ୍ମାନେ ପଇସା ନି ପାଇବାର୍ ସେମାନଙ୍କର ଲିଷ୍ଟ ଇନ ନାଁ ନାଇନ, ଯେନ୍ମାନେ ପଇସା ପାଇଛନ୍ ଇଟା ସେମାନଙ୍କରଟା। ଆପଣ ଚେକ୍ କରୁନ୍, ଆପଣଙ୍କର SU number ବି ଦେଇକରି ଚେକ୍ କରୁନ୍। ଯଦି ନାଁଟା ଭେଟ୍ ନାଇଁ ପାଉଛନ୍, ନାଇଁ ଦେଖି ପାରୁଛନ୍ ବୋଇଲେ ଇନ ଚେକ୍ କରୁନ୍। ଇନ ଯଦି ଆପଣ ନାଇନ ଆପଣଙ୍କର ନାଁ, ଠିକ୍ ଅଛେ, ଆପଣଙ୍କର ନାଁ ଯଦି ଇନ ନାଇନ, ଆପଣ କନଫର୍ମ ହେଇଯିବେ ଯେ ଆପଣଙ୍କୁ 24 ତାରିଖ ଦିନ ପଇସା ଆସ୍ବା। ଠିକ୍ ଅଛେ, ଆପଣଙ୍କର ସବୁ ଯଦି ଠିକ୍ ରହେଲା ବେଲେ ଆପଣଙ୍କର 24 ତାରିଖ ଦିନ ଆପଣ କନଫର୍ମ ହେବେ, ପଇସା ଆସ୍ବା। ଆଉ ଇନ ଯଦି ଆପଣଙ୍କର ନାଁ ଆସିଛେ, ଆପଣଙ୍କର ପାସବୁକ୍ ଚେକ୍ କରୁନ୍ ଭଲସେ, ଆପଣଙ୍କର ଖାତାକେ ପଇସା ଆସିଥିବା। ଅନେକ ଲୋକ୍ ଇନ ନାଁ ଥାଇକରି ବି ବର୍ତ୍ତମାନ ସୁଦ୍ଧା ଜାନି ନି ପାରବାର୍, ଆମର୍ ପଇସା ନି ଆସ୍ବା ବୋଲି କହୁଛନ୍। ହେଲେ ଇନ ଯେନ୍ମାନଙ୍କର ନାଁ ଅଛେ, ଗ୍ୟାରେଣ୍ଟି ଦେଉଛେଁ, ସେମାନଙ୍କର ପଇସା ଆସି ସାରିଛେ। ସେମାନଙ୍କର ଗୁଟେ ଖାତାରେ ନାଇଁ ଥିଲେ ଦୁଇଟା ତିନିଟା ଖାତା ଅଛେ ବୋଇଲେ ସବୁ ଖାତା ଚେକ୍ କରୁନ୍, ଜାନଲେ। ତାରପରେ ଦେଖୁନ୍, ଆପଣ ଇନ ଚେକ୍ କଲେ ଆପଣଙ୍କର ନାଁ ନାଇନ, ଆପଣ କନଫର୍ମ ହେଇଯିବେ କି 100% ଆପଣଙ୍କର ପଇସା ଆସ୍ବା। ତାରପରେ ଆପଣଙ୍କର ରିଜେକ୍ଟ ଲିଷ୍ଟ ଚେକ୍ କରବେ। ରିଜେକ୍ଟ ଲିଷ୍ଟରେ ଆପଣଙ୍କର ନାଁ ନାଇଁ ଥିବାର କଥା। ରିଜେକ୍ଟ ଯଦି ହେଇଛେ, 3 ନମ୍ବର ଫେଜ୍ରେ ପଇସା ନି ଆସେ। ତାରପରେ ଦେଖୁନ୍, ଆପଣଙ୍କର NPCI check କରବେ। NPCI ବୋଲେ ଆପଣଙ୍କର DBT, ଠିକ୍ ଅଛେ। ଆପଣଙ୍କର NPCI check କରବେ, NPCI reject ବି ଆପଣମାନେ ଲିଷ୍ଟ ବି ଚେକ୍ କରବେ। କାଏଁ ଯେ ସେନେ ଯେନ୍ମାନଙ୍କର DBT ନେଇ ସେ ଲିଷ୍ଟ ବି ଆଇଛେ, ଯେନ୍ମାନଙ୍କର KYC ନେଇନ ସେ ଲିଷ୍ଟ ବି ଆଇଛେ। ଆପଣମାନେ ସେଥିଲାଗି କାଣା କରବେ, ଏ ଦୁଇଟା ଲିଷ୍ଟକେ ଚେକ୍ କରିଦଉନ୍। ଯଦି ଏଥି ଆପଣଙ୍କର ନାଁ ନେଇନ, ଆପଣ କନଫର୍ମ ହେଇଯାଉନ୍ ଯେ 24 ତାରିଖ ଦିନ ପଇସା ଆପଣଙ୍କର ପାଖକେ ପୁରା ଗ୍ୟାରେଣ୍ଟି ଆସବା। ଆଉ ଯଦି ଆପଣଙ୍କର ଇନ ନାଁ ଅଛେ, ଆପଣ ପଇସା ନେଇ ପାନ୍ 24 ତାରିଖ ଦିନ ଆଗରୁ ଆପଣଙ୍କର ପଇସା ଖାତାକେ ପହଞ୍ଚି ସାରିଛେ। ଠିକ୍ ଅଛେ, ଆପଣଙ୍କର ନାଁ ରିଜେକ୍ଟ ଲିଷ୍ଟରେ ବି ନେଇ ଥିବାର କଥା କି ଆପଣଙ୍କର ଇ ଲିଷ୍ଟରେ ବି ନେଇ ଥିବାର କଥା, ଆପ୍ରୁଭ୍ ଲିଷ୍ଟରେ। ଯଦି ନାଁ ନେଇନ, ଆପଣ ପଇସା ପାଇବେ। ଆଉ ଯଦି ନାଁ ଅଛେ, ଆଗରୁ ପଇସା ଆସିଛେ, ଖାତା ଚେକ୍ କରବେ। ତାରପରେ ଦେଖୁନ୍, ଆପଣଙ୍କର NPCI check କରବେ। NPCIରେ ଯଦି ଆପଣଙ୍କର ନାଁ ଅଛେ, ଆପଣ ଯଦି ଠିକ୍ ନେଇ କରୁଛନ୍ ଖାତା, NPCI ମାନେ ଦୁଇଟା ଆଇଛେ, ଯେନ୍ଟା I ଲେଖା ହେଇଥିବା, ଆପଣ ଜାନବେ ସେଟା ଇନଆକ୍ଟିଭ୍, ଆପଣଙ୍କର ଖାତା ବନ୍ଦ ଅଛେ, ନାଇଁ ଚାଲବାର୍। ଆଉ ଯେନ୍ମାନଙ୍କର ଆଧାର not valid ଲେଖୁଛେ, ସେଟା ହଉଛେ ଆପଣଙ୍କର DBT। ଆପଣ ଯାଇକରି ବ୍ୟାଙ୍କକେ ସାଙ୍ଗେ ସାଙ୍ଗେ ଆକ୍ଟିଭ୍ କରୁନ୍, ଠିକ୍ କରୁନ୍, ଆପଣ 24 ତାରିଖ ଦିନ ପଇସା ପୁରା ପାଇଯିବେ। ଆପଣ ବି ଏଇଭଳିଆ ଲିଷ୍ଟ ଚେକ୍ କରୁନ୍, ଆପଣ ବି ଜାନିଦଉନ୍ ଯେ ଆପଣଙ୍କର ଖାତାକେ ପଇସାଟା ଆସବା କି ନାଇଁ ଆସବା 24 ତାରିଖ ଦିନ ଯେ ଆପଣ ପୁରା ଇଟା ଯେନ୍ଟା ନାଁ ଚେକ୍ କରୁନ୍, ଇନ ଯଦି ନାଁ ନେଇନ, ଆପଣ 100% ପଇସା ପାଇଯିବେ।